ଆଜି ଫ୍ରେଣ୍ଡସ୍ ଜୁଡ଼େଇ କରବାର୍ ଅଛେ, ଯେନ୍ଟା କି ଗୁଟେ କାଥି ଜୁଡ଼ି ଦେଇଛୁଁ, ଆଉ ଗୁଟେ କାଥିକେ ଜୁଡ଼ବାର୍ ଅଛେ, ଯେନ୍ଟା କି ଇ ସାଇଡ୍‌ଟେ ଜୁଡ଼ି ଦେଇଛୁଁ, ଆର ସାଇଡ୍‌ଟେ ଜୁଡ଼ବାର୍ ଅଛେ। ସେଥିର୍ ଲାଗି ବୋଲିକରି ମସଲା ବନାବାର୍ ଅଛେ, ଯେନ୍ଟା କି ମୋର୍ ଭେନେ ବନଉଛେ, ଯେନ୍ଟା କି ଦେଖି ପାରୁଥିବ କେନ୍ତା ବନଉଛେ, ସକାଲୁ ପୁରା ବନେଇକରି ସାରି ଦେଇଛେ, ବହୁତ ବଡ଼ କଥା ଏ। ଆଉ ଟାଙ୍କିକେ ମୁଇଁ ଦେଖସି ଯେ ଟାଙ୍କିରେ ପାଏନ୍ ନି ଥାଏ, ସେଥିର୍ ଲାଗି ବୋଲିକରି ପାଏନ୍ ଭରବାର୍ ଅଛେ ଟାଙ୍କିରେ। ସେଥିର୍ ଲାଗି ବୋଲିକରି ମୁଇଁ ନଲା ନେଇକରି ପଲେଇ ଯାଇସି, ଯେନ୍ଟା କି ମୋର୍ ଦିଦି ଘର୍, ମୋର୍ ଦିଦି ଘରନୁ ପାଏନ୍ ଆଏସି, ଆଉ ମୋର୍ ଦିଦି ଘର୍ ନଲାଟା ଏତେ ଦୂର ଆଏସି, ଆଉ ଆମର୍ ନଲାଟା ଏତେ ଦୂର ଆଏସି, ଯେନ୍ଟା କି ଦେଖି ପାରୁଥିବ। ଆଉ ଗୁଟେ କଥା ଇଟା କି ଯେ ନଲାରେ କିନି ପାଏନ୍ ଗଲି ଯାଏସି, ସେଥିର୍ ଲାଗି ବୋଲିକରି ମୁଇଁ ଇଟା ଚୁଟା ଦେସି, ଯେନ୍ଟା କି ଦେଖି ପାରୁଥିବ ଲଟା ବୁଦା ନେଇକରି ଭରି ଦେସି, ହେଲେ ଯାଇକରି ପାଏନ୍ ନାଇଁ ଗଲେ। ଆଉ ଇଟା ଖୁଡ଼ୁଚ୍ କରି ଅନ୍ କରିଦେସି, ଆଉ ପାଏନ୍ ଆଏସି ଟାଙ୍କିରେ। ତାର୍ ବାଦ୍ ମୁଇଁ ଭାବସି କାନ୍ଥିକେ ରାତି ପାଏନ୍ ଟିକେ ଦେସି, କାଁଜେ ବୋଇଲେ ବହୁତ ଦିନୁ ପାଏନ୍ ନି ଦେବାର୍, କାଁଜେ ବୋଇଲେ 3 ଦିନ 4 ଦିନ ହେଇଗଲାନ, ସତ୍ କଥା କହେଲେ, ସେଥିର୍ ଲାଗି ପାଏନ୍ ନି ଦେବାର୍। ସେଥିର୍ ଲାଗି ରାଜା କହେସି ପାଏନ୍ ନେଇକରି ଆ, ଆଉ ସେ ଆନି ଆନିକି ଭରସି, ଆଉ ମୁଇଁ ଇଟା ରସିରେ ଘିଚି ଘିଚି କରି ପାଏନ୍ ଦେଇଦେସି କାନ୍ଥିକେ ରାତି। ତାର୍ ବାଦ୍ ଭାବସି କି ଇଟାରେ ପାଏନ୍ ଟିକେ ଦେସି, ଆଉ ଇଟାରେ ଦେସି ପାଏନ୍ ବୋଇଲେ ଦେଖ କେନ୍ତା ଆୱାଜ ଆଏସି ଯେ। ତାର୍ ବାଦ୍ ମୁଇଁ ଆଉ ରାଜା ଏକରା ଜୁଡ଼ବାର୍ ଥି ଲାଗିସୁଁ। ଏକ୍ଚୁଆଲି ରାଜା ନାଇଁ ଜୁଡ଼େ, ମୁଇଁ ଜୁଡ଼ସି, ସେ ଖାଲି ପିଲାସି, ଯେନ୍ଟା କି ଦେଖି ପାରୁଥିବ କେନ୍ତା ପିଲାସି ଯେ। ଆଉ ଏଇଟା ଜୁଡ଼ି କରି ସାରି ଦେଲୁ, ଯେନ୍ଟା କି ପୁରା ଛତ୍ ଲେବୁଲ୍ ହେଇଗଲା। ତ ଆଜିର୍ ଭିଡ଼ିଓ।